ପନସ ଆଉ ଆଲୁକେ ଏନ୍ତା ଭାଜଲି ଯେ ଗୁଟେ କଂସାଥି 10 କଂସା ପଖାଲ ଖାଇଦେଲି। ଏନ୍ତା କାଣା କଲି ଯେ ଆସୁନ୍ ଦେଖମା ଟିକେ। ପନସ ଇଥର ଏତ୍କି ଆସୁଛେ ଯେ ମାର୍କେଟ ଥି ଆଉ କିଛି ପରିବା ଦେଖବାକେ ନାଇଁ ପାଇବାର୍, ଖାଲି ପନସ ହି ପନସ ମିଲୁଛେ। 1 କେଜି ଧରି ଆଇଥିଲି, 80 ଟଙ୍କା କହେଲା ବେଲେ ଅଧା କେଜିକେ ସେ 40 ଥି ନାଇଁ କହୁଥିଲା। ମାଉସୀକେ ପଚରାଲି ଯେ ଅଧା କେଜିକେ 45 ବଏଲେ ଆଉ 1 କେଜିକେ 80 ବଏଲେ, ବେଲେ 5 ଟଙ୍କା ବଞ୍ଚେଇଦେଲି ମୋର୍ ସ୍ୱାମୀର। ଦୁଇଟା ବଢ଼େ ବଢ଼େ ଆଲୁ ଆଉ ପନସ କଠାକେ ମୁଇଁ ଗୁଟେ ସିଟି ମାରି ପକାଲି। ବେଲେ ହେଥି ସିଟି ମାରୁଛେ, ଇନୁ ମୁଇଁ ମସଲା ପ୍ରିପାରେସନ୍ କରି ପକାଲି। ଅରୁଆ ଚାଉଲକେ ଟିକେ ବତରେଇ ଦେଇଥିଲି, 10-15 ମିନିଟ୍ ହେଲାନ। ହେଥିରେ ଟିକେ ରସୁନ୍, ଆମର୍ ସମ୍ବଲପୁର ଥି ରସୁନ୍‌କେ ଲେହେସୁନ୍ ବଲସନ୍, ଲେହେସୁନ୍, କଞ୍ଚା ମିର୍ଚା, ଶୁଖଲା ଲଙ୍କା, ଅଦାକେ ଦେଇକିନା ଗୁଟେ ପେଷ୍ଟ ବନେଇ ନେଇଗଲି। ଫେର୍ ହେ ଭିତରେ ମୋର୍ ଗୁଟେ ସିଟି ମାରି ଆସିଥିଲାନ, ବେଲେ ଆଲୁକେ ଫାଲ୍ ଫାଲ୍ କରିକିନା ଏନ୍ତା କାଟଲି ଯେ ଇଏ ବୁଆ, ମଟନ୍ ବି ଫେଲ୍ ମାରିଯିବା। କିମା କାଟଲା ବାଗିର୍ କାଟି ବସଲି, କାଟି ବସଲି। ଏତ୍କି ଜୋର୍ କାଟଲି ଯେ ହେ ପ୍ରୀତମ ମୋର୍ ଅଫିସ୍ କାମ କରୁଥିଲେ ମୋର୍ ସ୍ୱାମୀ, ବେଲେ ଶୁନିକିନା କହୁଛେ, "ଇବା କାଣା ରେ ଏତ୍କି ଜୋର୍ କାଟୁଛ ତୁମେ? ଟେଷ୍ଟି ଖାଦ୍ୟ ଦେମି ବେଲେ ଟିକେ କଟା ବଟା ନାଇଁ କଲେ କେନ୍ତା ଲାଗ୍ବା?" ବଇଲି। ଆଲୁ ଭଜବାର୍ ଲାଗି ଯେତ୍କି ଜାଣା ମୋର୍ ମସଲା ମୁସଲି ଥିଲା ସବୁକେ ମିଶେଇ ଦେଲି, ଆଉ ହେଥି ରସୁନ୍ ଦୁଇଟା କୁଟି ପକାଲି, ଆଉ ହେତାକେ ଗୁଲେଇକିନା ତାୱା ଥି ଅଲିଭ ଅଏଲ୍ ମାରିକିନା ସବ୍ ଆଲୁ ପକେଇଦେଲି ହେନୁ। ମାନେ ଏନ୍ତା ଭଜା କରିକି ଖାଇଛନ୍ ଯେ କମେଣ୍ଟ ଥି ଜନେଇଦେବେ ମତେ। ଖାଇଥିବେ ବେଲେ କିନି ସିଓର ଘରେ କରିକି ଦେବେ ବେଲେ କିନି ଗୁଟେ କଂସା ଥି 10 କଂସା ଖାଇଦେବେ। ଏନ୍ତା ପନସ ଭଜା ମୁଇଁ ତ କେଭେ ନାଇଁ ଖାଇଥାଇ, ବେଲେ ମୁଇଁ ଇଟା ଖାଇକିନା ମୋର୍ ସ୍ୱାମୀ ପୁରା ଉସତ୍ ହେଇଗଲେ। ଆପଣଙ୍କର ସାଙ୍ଗେ କଥା ହେଲା ଭିତରେ ମୋର୍ ପିଠଉ ବି ଭଜା ସରିଗଲା। ମୁଇଁ ଯାଏସି ପଖାଲ ଦୁଇ କଂସା ଖାଇକିନା। ଫେର୍ ମୋବାଇଲଟା ଯେନ୍ ଭାଙ୍ଗି ଯାଇଥିଲା କିନି, ପଲେଇଥିଲୁ ଟିକେ ସଜଡ଼ାବାର୍ ଲାଗି। ମୋବାଇଲଟେ ଘିନମି ବୋଲି ଭାବୁଛେଁ ଯେ ଇଏ ମୋର୍ ଛୁଆ ନାଇଁ ବଢ଼ବାର୍ ତକ୍ ମୋବାଇଲ ନାଇଁ ଘିନେ ଭାବଲି ଫେର୍। ପଇସା ଖର୍ଚ୍ଚା କରିକି ମୋବାଇଲ ଦୁକାନ ଥି ପଲେଇ ଆଇଲି, ବେଲେ ଘରେ କିନି ଗୁପଚୁପ୍ ବନେଇକି ଖାଇ ପକାଲୁ ସ୍ୱାମୀ ସ୍ତ୍ରୀ। ଖାଇବାର୍ ଥି ତ ମତେ ନାଇଁ ପାର ରେ ବୁଆ, ଯେତ୍କି ଦବ ସବ୍ ଖାଇଦେମି ବଲସି ମୁଇଁ। କାହା କାହାକେ ଗୁପଚୁପ୍ ଭଲ୍ ଲାଗ୍ସି କମେଣ୍ଟ ଥି ଜନାବ ତ, ଟିକେ ଦେଖମି ମୁଇଁ। ଗୁପଚୁପ୍ ଖାଇ ସାରଲା ପରେ ଫେର୍ ପୁରୀ ଆଉ ଚଣା ତରକାରୀ ଆଉ ଖିରି ଟିକେ ବନେଇ ନେଲି। ଆଉ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜନାବେ ଆଉ ଆପଣମାନଙ୍କର ସାଙ୍ଗମାନଙ୍କୁ ବି ସେୟାର କରିଦେବେ। ରହୁଛେଁ, ଜୟ ମା ସମଲେଇ, ଜୟ ଜଗନ୍ନାଥ। ଫେର୍ ଦେଖା ହେମି ଆଉ ଗୁଟେ ବ୍ଲଗ।